ହ୍ୟାଲୋ, ହାଏ, ଆପଣମାନଙ୍କୁ ସ୍ୱାଗତ ମୋର୍ ମିନି ଭ୍ଲଗ୍ସରେ। ଆଜି ଏଇଟା ମୁଇଁ ରେଡ଼ି ସେଡ଼ି ହେଇକରି କେନ୍କେ ଯାଉଛେଁ ବୋଲି ଭାବୁଛ ତ? ମୋର୍ ନାନୀ ଘରକେ ଯାଉଛେଁ। ତ ଚାଲ ଯିମା। ଆମେ ଇଟା ଜଲ୍ଦି ଜଲ୍ଦି ପଲେଇ ଆସ୍ନୁ, ମୋର୍ ମାଉସୀ ମୋର୍ ମଉସା ନି ଆସିଥି, ତ ଏଟା ଆମେ ଅଧା ରାସ୍ତାନ ଅଟକି ଯାଉ ହେମନ୍କେ। ଆଉ ଏଟା ଯେ ବହୁତ ଖରା, ପୁରା କେତେ ଖରା ବଢ଼ିଗଲାନ। ଏଟା ଯେ ଆସି ବି ଗଲେନ ମୋର୍ ମଉସା, ମୋର୍ ମାଉସୀ। ମୋର୍ ମଉସା ତ ଭିଡିଓରେ ନି ଆସନ୍, କାଏଁ କି ଲାଜେ ହେସନ୍ ଟିକେ। ଗୁଟେ ଜାଗାନ ଏଟା ଅଟକି କରି ଖାନା ପିନା କରୁଛୁଁ, ବହୁତ ଟେ ଭୋକ୍ କରୁଥିଲା। ଦେଖ ତ ଏଟା ମୋର୍ ଦାଦାକେ କେନ୍ତା ଖାଉଛେ ଯେ ପୁରା। ତାପରେ ସଭେ ଏଟା ମିଶିକରି ଖାନା ପିନା କରିସାରନୁ। ମୋର୍ ମଉସା ତ ନି ଖାନ୍, ଆଉ ମୋର୍ ମଉସା ଭିଡିଓରେ ଆସବାର୍ ଲାଗି ଟିକେ ଲାଜେ ହେସନ୍, ହେଥିର୍ ଲାଗି ମୁଇଁ ମୋର୍ ମଉସାକେ ଭିଡିଓରେ ନି ଆନେ। ଖାନା ପିନା ସରଲା ସବୁ, ଆଉ ଏଟା ଆମେ ଯାଉଛୁଁ ନ, ତ ଚାଲ ଯିମା ମୋର୍ ନାନୀ ଘରକେ, ମୋର୍ ନାନୀକେ ଦେଖବ ଚାଲ। ତାପରେ ଏଇଟା ଆମେ ଟିକେ ଅଟକିନୁ ଆଇସ୍କ୍ରିମ୍ ଖାଇବାର୍ ଲାଗି, କାଏଁ କି ବହୁତ ଖରା ହଉଛେ, ଆଉ ଏ ଖରାରେ କିଏ ବାହାରକେ ବି ବାହାରି ନି ପାରନ୍। ସଭେ ଆଇସ୍କ୍ରିମ୍ ଖାଇଲେ, ମୁଇଁ ତ ଆଇସ୍କ୍ରିମ୍ ନି ଖାଏଁ ବନି, ବାଦାମ ମିଲ୍କଶେକ୍ ପିଇମି ବନି। ତ ଏଇଟା ମୋର୍ ଲାଗି ବାଦାମ ମିଲ୍କଶେକ୍, ଆଉ ବାକି ସଭେ ଆଇସ୍କ୍ରିମ୍ ଖାଇଲେ। ଆମେ ଏଇଟା ମୋର୍ ନାନୀ ଘରକେ ଆସ୍ନୁ ନ ବି, ଆଉ ମୋର୍ ନାନୀ ନି ଜାନବାର୍ ତାଲେ ମୁଇଁ ଆସିଛେଁ ବୋଲି, ତାକେ ସରପ୍ରାଇଜ୍ ଦେମି। ତ ଚାଲ ଦେଖମା ତାର୍ ରିଆକ୍ସନ୍ କେନ୍ତା ଅଛି ମୁଇଁ ଦେଖଲେ। ହ୍ୟାଲୋ ଗାଇସ୍, କେନ୍ତା ଲାଗଲା ମୋର୍ ସରପ୍ରାଇଜ୍? ଧର୍। ପୁରା ଧର୍ ଇଟା ପୁରା। ହଁ। କାଁ ବୋଲଛୁ ତ? ମୋର୍ ନାନୀ ଗୁପଚୁପ୍ ଖାଇମି ବୋଲଲା, ତ ଏଟା ମୁଇଁ ଆଉ ମୋର୍ ଦାଦା ଗୁପଚୁପ୍ ନେଇଯାଇଛୁଁ ହେତାର୍ ଲାଗି। ସଭେ ଏଇଟା ମିଶିକରି ଗପ୍ ସପ୍ କରୁଛନ୍, ତାକର୍ ମା ଝି ମାନେ କାଏଁ କାଏଁ କଥା ମାନେ ଏଇଟା ମାନେ ହଉଛନ୍। ଦେଖ ଏଟା କେତେ ତୁନ୍ ଶାଗ୍ ମାନେ ଜଗେଇଛନ୍, ଏଟା ଗୁଲାପ୍ ଫୁଲ୍ ବି ଜଗେଇଛନ୍, ତାପରେ କୁବି, ମିର୍ଚା ଗଛ୍, ବାଇଗନ୍ ଗଛ୍, ଚଟନି ପତର୍ ସବୁ ପୁରା ଘରେ ହିଁ ଜଗେଇଛନ୍। ସନ୍ଧ୍ୟାରେ ଆମେ ଏଇଟା ବାହାରନୁ ନ ଯିବାର୍ ଲାଗି, ଏଇଟା ମୋର୍ ନାନୀ ଆମକେ ସବକେ ଛାଡ଼ି ଦେଇଛେ ବାହାରକେ।